ଆପଣମାନଙ୍କୁ ସ୍ୱାଗତ। ଆଉ କେନ୍ତା ଅଛନ୍ ଆପଣମାନେ? ମୁଇଁ ତ ପୁରା ବଢ଼ିଆ ଅଛେଁ, ଆଶା କରୁଛେଁ ଆପଣମାନେ ଫେର୍ ବଢ଼ିଆ ଥିବେ ପୁରା। ଆଉ ଏଟା ମୁଇଁ ବାହାର ଆଡ଼େ ବସିଛେଁ, ବାହାର ଆଡ଼େ ଆମର୍। ଆଉ ଆଜକା କିଛି ରେସିପି ନେଇକିରି ନି ଆସି, ଟିକେ ଭ୍ଲଗିଂ କର୍ମା, କଥା ହେମା, ଯେନ୍ଟା କି ମୁଇଁ ଫଲୋ କରସି ମୋର୍ ଲାଇଫରେ, ସେ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରବି, କିଛି କିଛି କହ। ଆଉ ବାହାର ଆଡ଼େ ବସଲେ ମତେ ବଢ଼ିଆ ଲାଗ୍ସି, ପ୍ରକୃତିର ମଜା ନେଇ ପାରବ, ମାନେ କିଛି ତ ପ୍ରକୃତିର ଆନନ୍ଦ ନେଇ ପାରବ, ମସ୍ତ ଲାଗ୍ସି। ଆଉ ବାହାର ଆଡ଼େ ଭଲ୍ ହାୱା ଫେର୍ ଚଲୁଛେ, ଆଉ ମୌସମ ତ ମସ୍ତ ଅଛେ ପୁରା, ଦେଖୁଥିବେ ପୁରା ମନ୍ଦାର ଫୁଲ୍ ଫେର୍ ଫୁଟିଛେ ଆମର୍ ବାହାର ଆଡ଼େ। ଆଉ ଆପଣମାନଙ୍କର ମୌସମ କେନ୍ତା ଅଛେ, ପ୍ଲିଜ୍ କମେଣ୍ଟ କରି ବତାବେ। ପୁରା ବଢ଼ିଆ ଲାଗୁଛେ ବାହାରେ। ଆଉ ସମସ୍ତେ ଶୁଇଛନ୍, ଏଟା ମାନେ 3 ବଜେ ଟାଇମ୍ ଏ ଆମର୍ ଆଡ଼େ, ମାନେ ଏତ୍କି ବେଲେ ପୁରା ସବକର୍ ଘରେ, ମାନେ ଆମର୍ ଘରର୍ କଥା କହେମି ଆପଣମାନଙ୍କୁ, ତ ଆମର୍ ଘରେ ଏତ୍କି ବେଲେ ଶୁଇସନ୍ ଖାଇ ପିଇକିରି ଆରାମସେ। ଆଉ ମୁଇଁ ବସିଛେଁ ଏଇଟା ବାହାରେ। ଆଉ ଆପଣମାନଙ୍କର ସାଙ୍ଗେ ଟିକେ ଭ୍ଲଗିଂ କରୁଛେଁ। ମୁଇଁ ଯେତ୍କି ଫଲୋ କରସି, ସେ ସବୁ ଆପଣମାନଙ୍କର ସାଙ୍ଗେ କିଛିଟା ସେୟାର କରବି। ଆଉ ବତାବେ ଆପଣମାନେ, ମୋର୍ କଥାରେ ଯଦି ସହମତ ଥିବେ ହେଲେ ମତେ କମେଣ୍ଟ କରିକି ବତାବେ, ଭଲ୍ ଲାଗ୍ବା ବେଲେ ଆପଣମାନଙ୍କୁ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ଆପଣମାନଙ୍କୁ, ପ୍ଲିଜ୍ ଲାଇକ୍ ଟେ କରବେ, ଆଉ ମୋ ଚ୍ୟାନେଲ୍ରେ ଯଦି ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଭଲ୍ ଲାଗଲେ ମାନେ ଲାଇକ୍, ସେୟାର, କମେଣ୍ଟ କରବାର୍ କେ ନାଇଁ ଭୁଲବେ ପ୍ଲିଜ୍। ଆଉ ଯାଅ ଫିର୍ ଷ୍ଟାର୍ଟ କର୍ମା ଭ୍ଲଗିଂଟା। ତ ମୁଇଁ କିଛିଟା ଭାବସିଁ ଯେ ମୋର୍ ହିସାବରେ କହ, ମାନେ ସପନ ସେଟା ନୁହେଁ ଯେନ୍ଟା କି ଆମେ ଶୁଇ କରି ଦେଖସୁଁ। ଆଏ କେନି କହ, ମୁଇଁ ଭାବସିଁ ମୋର୍ ମାନେ ଯେନ୍ତା ମୋର୍ ଲାଇଫରେ କିଛି କାଣା ଗୁଟେ କରତି, ମୁଇଁ କିଛି ଗୁଟେ ମୋର୍ ଗୁଟେ ମୁଇଁ ଠିଆ ହେତି, ମାନେ ମୁଇଁ କାହାରିର୍ ଉପରେ ନିର୍ଭର ନି କରତି, ସେ ସବୁ ମତେ ଭଲ୍ ଲାଗ୍ସି। ଆଉ ମାନେ ଛାଡ଼ ହେତ୍କି, ମାନେ ଆଉ ସେ ଚାକରି ନକରି ହେନ୍ତା ତ ସବକରି ଇଏରେ ନାଇଁ ଥାଏ। ଆଉ ମୁଇଁ ହେତ୍କି ପାଠ ଫେର୍ ନାଇଁ ପଢ଼ି, ତ ମୁଇଁ କିଛି ଚାକରି କରମି ବୋଲିକିରି ହେତ୍କି ଆଶା ଫେର୍ ନାଇଁ ରଖି। ତ ମୁଇଁ ସେଥିର୍ଲାଗି ୟୁଟ୍ୟୁବରେ ଆସ୍ଲି। ତ ୟୁଟ୍ୟୁବରେ କିଛି ଗୁଟେ କରି ଦେଖମା, ମାନେ ପଇସା ଇନକମ୍ ହେବା ସେ ସବୁ ମୁଇଁ ଆଶା ନାଇଁ କରି, କିନ୍ତୁ ମାନେ ମୋବାଇଲଟେ ଧରୁଛେଁ ମୁଇଁ ଯେହେତୁ, ତ ନେଟ୍ ତ ମୋର୍ ଚଲୁଛେ, ପଇସା ପକଉଛେଁ, ତ ସେ ନେଟ୍ କି କିଛି ଗୁଟେ ତ କରୁଁ, ମାନେ ଅଲଗା ଲୋକର୍ ଆକାଉଣ୍ଟ ଚେକ୍ କର, ଅଲଗା ଲୋକର୍ ଭିଡ଼ିଓ ଦେଖବାର୍ ଆଗରୁ ମାନେ ନିଜର୍ ଲାଗି ତ କିଛି ଗୁଟେ କରି ପକଉଁ, ମୁଇଁ ସେନ୍ତା ଗୁଟେ ଭାବଲି। ଆଉ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛେଁ। ଯେତ୍କି ବେଲେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଲି, ମୁଇଁ କିଛି ନି ଜାନିଥିଲି ୟୁଟ୍ୟୁବ୍ର, ତ ୟୁଟ୍ୟୁବ୍ରେ ସର୍ଚ୍ଚ କରି କରି ହିଁ ମୁଇଁ ସବୁ ଜାନଲି ଆଉ ଶିଖଲି ସବୁ କହ। ଆଉ ସେନ୍ତା କରିକି ତ ସପନ ସେଇଟା ନୁହେଁ ଯେନ୍ଟା କି ଆମେ ଶୁଇ କରି ଦେଖସୁଁ। ସପନ ଇଟେ ଯେନ୍ଟା କି ଆମେ ପୁରା ମାନେ ସପନ ଶୁଇକି ନି ଦିଆ ହମକୁ ପୁରା ମାନେ ଉଠ, ଇଟା କରବାର୍ ଅଛି ତୋତେ, ସେଟା କରବାର୍ ଅଛି, ଇ କାମ କରବାର୍ ଅଛି। ଆଉ ସପନ ଗୁଟେ ଏନ୍ତା ଯେ ପୁରା ପାଗଲପନ, ଯାହା ଦେହ ପାଗଲପନ ନି ଥାଏ ନି, ସେ କେବେ ଆଗକେ ବଢ଼ି ନାଇଁ ପାରେ। ମୁଇଁ ହେଟା ମାନସି, ମୋର୍ ସୋଚ୍ ସେଟେ, ଯାହା ଦେହ ଯଦି ପାଗଲପନ ଅଛେ, ସେ ହିଁ ଆଗକେ ବଢ଼ି ପାରବା। ଆପଣମାନେ ଭାବବେ ଟିକେ, ମାନେ ଏତ୍କି ବିସ୍ମୟ ହେଇଛେ ଆମର୍ ଇ ସୃଷ୍ଟିରେ, ମାନେ ଯିଏ ଏରୋପ୍ଲେନ୍ ବନାଲା, ସେ ଯଦି ମାନେ ଗୁଟେ ଭାବିଥିବା ତାର୍ ଭାବନାରେ କି ମୁଇଁ ଏରୋପ୍ଲେନ୍ ବନାବି, ଏରୋପ୍ଲେନ୍ ବନାବି, ଉପରେ ଉଡ଼ବା ସେ ଏରୋପ୍ଲେନ୍, ତ ସେ କଥାକେ ଯଦି କେହି କେହି ଶୁନିଥିବେ ତାର୍ ପାଖେ, କିଏ କାହାକେ କହିଥିବା ସେ, ବେଲେ ସେମାନେ କହିଥିବେ କି ଇଟା ପୁରା ପାଗଲଟେ, ଇ କେନ୍ତା ଦେଖ ତ, ଏରୋପ୍ଲେନ୍ ବନାବି, ଉପରେ ଉଡ଼ବି ବୋଲିକିରି କହୁଛେ, ପୁରା ପାଗଲଟେ। ହେ ପାଗଲପନ୍ ଯଦି ତାର୍ ଦିମାଗ ଥି ଥିଲା ବେଲେ ଆଏଜ୍ ଯାଇକିରି ସେ ଉଡ଼ି ପାରୁଛେ ଉପରକେ, ମାନେ ବହୁତ ଲୋକ୍ ବସି ପାରୁଛନ୍ ଉପରକେ, ମାନେ ଉଡ଼ି ପାରୁଛନ୍, ଗୁଟେ ଜାଗାରୁ ଗୁଟେ ଜାଗାକେ ପୁରା ଆରାମସେ ପହଞ୍ଚି ପାରୁଛନ୍। ସେଇଟା ପାଗଲପନ୍ ଯଦି ଯାହାର ଦେହେଁ ଅଛେ, ସେ ହିଁ ସକ୍ସେସ୍ କରବା, ମୁଇଁ ଭାବସି। ତ ଆପଣମାନେ କାଣା ଭାବସନ୍ ଯେ, ପ୍ଲିଜ୍ କମେଣ୍ଟରେ ବତାବେ। ମୋର୍ ସୋଚ୍ ତ ହେଟେ, ପାଗଲପନ୍ ହିଁ ଦୁନିଆ ଥି ସବୁ କିଛି ଏ, ମୁଇଁ ଭାବସି। ପାଗଲପନ୍ କହିଲେ କେତେ ପ୍ରକାର ପାଗଲପନ୍, ସେ ଏହା ପାଗଲ ସେଟା ଗୁଟେ ନାଇଁ, ମାନେ ହେନ୍ତା କାମ କରବାର ଜୋସ୍ ଯେନ୍ଟା କି କହେସନ୍, ସେଟା ହିଁ ମୁଇଁ ଭାବସି। ତ ଆପଣମାନେ କାଣା ଭାବସନ୍ ଯେ, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଗୁଟେ ମାନେ ଜଣେ ଜଣେ କହେସନ୍ କର୍ମ ଭାଗ୍ୟରେ ଥିଲେ ମିଲବା, ଭାଗ୍ୟରେ ଥିଲେ ମିଲବା, ଭାଗ୍ୟରେ ଥିଲେ ଚାକରି ମିଲବା, ଭାଗ୍ୟରେ ଥିଲେ ମାନେ ଏନ୍ତା ହେବା ସେନ୍ତା ହେବା ଯେନ୍ କହେସନ୍, ସେଟା କହୁଛେଁ ମୁଇଁ, ସେ ବିଷୟରେ ଟିକେ କଥା ହେବି। ତ ଭାଗ୍ୟ ମାନେ କର୍ମ ହିଁ ଭାଗ୍ୟ ମୁଇଁ ଭାବସି। କର୍ମ ମାନେ ଆମେ କାମ କରି ଚାଲମା ଯେ ଆମକୁ ଫଲଟା ମିଲବା। ଆଉ ଯେ ମାନେ ବହୁତ ଲୋକ୍ ଭାବସନ୍, ମୁଇଁ ଫିର୍ ଆଗେ ଭାବୁଥିଲି କହୁଛେଁ, ତାହା ସମସ୍ତଙ୍କର ମାଇଣ୍ଡରେ ସେଟା ଆଏସି, ଆମର୍ ଭାଗ୍ୟ ଥି ଥିଲା ଏନ୍ତା ବେଲେ ଏନ୍ତା ଘଟିଗଲା। ଆରେ ଭାଗ୍ୟ କାଣେ? ଆମେ ଯେନ୍ଟା କରମ୍ କରୁଛୁଁ ସେଟା ହିଁ ଆମର୍ ଭାଗ୍ୟ। ମାନେ ଇନ୍ତଜାର କରବାଟା ବେକାର ଏ। ଇନ୍ତଜାର କରବାର୍ କି ଯେତ୍କି ହିଁ ମିଲସି ନି, ଯେତ୍କି ହିଁ ମିଲସି, ମାନେ ଯେ ମାନେ ସେ ଲୋକଟା ଯେତ୍କି ପରିଶ୍ରମ କରିଥିସି, ସେ ଅଧାନୁ ଯେନ୍ ଛାଡ଼ି ଦେଇଥିସି, ସେ ତାର୍ ଫଲ୍ ହିଁ ମିଲସି, ପୁରା ଫଲ୍ ନାଇଁ ମିଲେ। ତ ପ୍ଲିଜ୍ ଆପଣମାନେ ଫେର୍ ଇନ୍ତଜାର କରବାର୍ ଛାଡ଼ି ଦିଅ, ପୁରା ମେହନତ କରିକିରି ଚାଲ। ମେହନତ କଲେ ଯେ ମାନେ ଫଲ୍ଟା ମିଲବା। ଫଲ୍ ଦେବାର୍ ଲାଗି ଉପର୍ ବାଲା ବସିଛେ, ଆମକୁ ଖାଲି କର୍ମ କରବାର୍ ଅଛି, ଭଲ୍ କର୍ମ କରବାର୍ ଅଛି, ଆଉ ଭଗବାନର ସାଥ୍ ନେଇକିରି ଆମକୁ ଆଗକେ ବଢ଼ବାର୍ ଅଛି। ତ ତ ସେ ଜିନିଷ୍କେ ମୁଇଁ ଫଲୋ କରସି ବେଶୀ ମୋର୍ ଲାଇଫ୍ରେ। ତ ଆପଣମାନେ କାଣା ଭାବସନ୍ ଯେ ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଦୁନିଆରେ ମାନେ ଆମକୁ ଜିଇଁବାର୍ ଲାଗି ହେଲେ ସାଙ୍ଗଟେ ଦରକାର। ଆଉ ସାଙ୍ଗ ବହୁତ ପ୍ରକାରର ସାଙ୍ଗ ଥିସନ୍, ମାନେ ନିଜର ଜୀବନ ସାଥୀକେ ଛାଡ଼ିକିରି ମୁଇଁ କହୁଛେଁ, ବହୁତ ପ୍ରକାରର ସାଙ୍ଗ ଥିସନ୍। ମାନେ କେନ୍ ଜାଗାଥି କେନ୍ତା ସାଙ୍ଗ ମିଲସନ୍, ସେଟା ତ ଆମେ ନାଇଁ ଜାନି ପାରୁଁ। ତ ସେ ସବୁ ଆମକୁ ଟିକେ ବିଚାର କରିକିରି ଇଏ କରବାର୍ ଅଛେ। ସାଙ୍ଗ ବହୁତ ପ୍ରକାର ମିଲସନ୍, ଖରାପ, ଭଲ୍। ମାନେ ଗୁଟେ ଗୁଟେ ସାଙ୍ଗ ଥିସନ୍ ଯେ ମାନେ ଖରାପ ରାସ୍ତେ ଯାଉଥିଲେ ହେଲେ ଘିଚି ଆନବେ, ଆଉ ଗୁଟେ ଗୁଟେ ସାଙ୍ଗ ଥିସନ୍ ଯେ ମାନେ ପୁରା ସେ ଖରାପ ରାସ୍ତାଥି ଢେକଲବେ, ହେନ୍ତା ଟାଇପ୍ର ଫେର୍ ସାଙ୍ଗ ଥିସନ୍। ଯଦି ଏନ୍ତା ସାଙ୍ଗ ଆପଣ ମାନେ ଭଲ୍ ସାଙ୍ଗଟେ ମିଲିଗଲା କହିଲେ ଆପଣମାନଙ୍କୁ, ଗୁଟେ ଭଲ୍ ବହି ପଢ଼ଲେ ଯେନ୍ତା ଏ, ତ ଗୁଟେ ଭଲ୍ ସାଙ୍ଗ ହିଁ ହେତ୍କି ଏ, ତାର୍ ବରାବର୍ ଏ। ଗୁଟେ ଭଲ୍ ସାଙ୍ଗ ଆପଣମାନଙ୍କର ଜିନ୍ଦଗିରେ ଥିବା ବେଲେ ହଜାରେଟା ବହି ପଢ଼ଲେ ଯେନ୍ତା ଗୁଟେ ମାନେ ତାର୍ ଇଏ ହେନ୍ତା ଟାଇପ୍ର ଆଏ, ମାନେ ଗୁଟେ ଲାଇବ୍ରେରୀ ସାଙ୍ଗେ ସମାନ ଗୁଟେ ସାଙ୍ଗଟା। ମାନେ ମୁଇଁ ଭାବସିଁ ହେନ୍ତା ମୋର୍ ଲାଇଫ୍ରେ। ଆଉ ସବକରି ଜୀବନ ଥି ତ ସାଙ୍ଗ ଥିବେ ହିଁ ଥିବେ, ପୁରା ବେଷ୍ଟ ଫ୍ରେଣ୍ଡ ତ ଥିବେ ହିଁ ଥିବେ ସବକରି ଜୀବନ ଥି। ତ ହେନ୍ତା ମୁଇଁ ଭାବସିଁ। ଆଉ ମାନେ ସାଙ୍ଗ ଗୁଟେ ଥିବା ବେଲେ କିନି ଆପଣମାନେ ନିଜର ମନର କଥା ତାକେ ସେୟାର କରିପାରବେ। ତ ଭଲ୍ ଲାଗ୍ସି ସାଙ୍ଗଟେ ଥିଲେ, ମାନେ କେତେ ଦୁଃଖ ସୁଖ, କେତେ ମାନେ କାଣା କହେମି କହ, ତାର୍ ତ ଶବ୍ଦ ହିଁ ନିନ ମୋର୍ ପାଖେ। ମୋର୍ ଲାଇଫ୍ରେ ମୁଇଁ ବହୁତ ଯେ ସାଙ୍ଗ ଦେଖିଛେଁ, ଆଉ ମୋର୍ ପାଖେ ୱାର୍ଡ ହିଁ ନାଇନ। ତ ଆପଣମାନେ ବତାବେ, ମାନେ କିଛି ମୋର୍ ଭିଡିଓ ଭଲ୍ ଲାଗୁଛେ କେନ୍ତା ଯେ କମେଣ୍ଟ କରିକିରି। ଆଉ ଗୁଟେ କଥା, ଆମକୁ ଯଦି ମାନେ ମେହନତ କର୍ମା ବେଲେ ଫଲ୍ ପାଇବାର୍ କେହି ରୋକି ନି ପାରନ୍। ଭଗବାନ ଅଛେ, ସ୍ୱୟଂ ଦେବା ଆମକୁ ଫଲ୍। ତ ଆଉ ସୂର୍ଯ୍ୟ ଲେଖେ ଚମକାବାର୍ ଲାଗି ଯଦି ଆପଣମାନେ ବି ଚାହୁଁଛନ୍, ମୁଇଁ ଚାହୁଁଛେଁ, ଯିଏ ବି ଚାହୁଁଛେ ଆପଣମାନଙ୍କର ପାଖ, ସେମାନଙ୍କୁ ହିଁ ପୁରା ହେନ୍ତା ସୂର୍ଯ୍ୟ ଲେଖେ ଆମକୁ ଜଲବାର୍କେ ପଡ଼ବା, ହେଲେ ଯେ ଆମେ ତାର୍ ଲେଖେ ଚମକି ପାର୍ମା। ତ ହେ ସବୁ ଭାବିକିରି ଆପଣମାନଙ୍କର ମନରେ ଆପଣମାନଙ୍କର କାମ କରି ଚାଲୁନ୍ ଆଉ ଭଗବାନ ଉପରେ ଭରସା ରଖିଥାଉନ୍, ଯେନ୍ତା ହେଲେ ସକ୍ସେସ୍ ହେବେ ଆପଣମାନଙ୍କର କାମରେ। ତ ଏତ୍କି ହିଁ ମୋର୍ ଭିଡିଓ ଥିଲା ଆଜକା। ତ ମୋର୍ ଭିଡିଓ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା ପ୍ଲିଜ୍ ଲାଇକ୍ ଟେ କରବେ, ଆଉ ମୋର୍ ଚ୍ୟାନେଲ୍ରେ ଯଦି ନୂଆ ଥିବେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ରଖୁଛେଁ ଇହାଦେ, ଜୁହାର, ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ବାଏ।